ବବାର ବୟସ 65 ଆଡ଼କେ ହେଲେ ବି ତାର୍ କବାର୍ କାମ୍ ଦେଖଲେ କି ଶୁନଲେ ଗହଲି ଘରର୍ ବହ ବୁଆସେ ମାନେ ବି ପରତେ ନି କରନ୍। କୁକୁରା ଡକାନୁ ବଡ଼ି ସାଙ୍ଗେ ବାହାରବା ମାଇଲେ ଧୁରିଆର୍ କଲେଜକେ। ବଡ଼ିକେ ହରବରେଇ କରି କହେବା, "ଆରେ ଏ ପ୍ରମୋଦର ମା, କେନ ଅଛୁ ଲୋ? ଆମର୍ ଗଲା ବେଲକେ ଛୁଆମାନେ ଜୁଗି ବସିଥିବେ କାଣା ଟିକେ ଖାଏମୁ ବୋଲିକରି। ଝଟ୍ କରି ବାହାରନୁ ଗା।" ଆଉର୍ ବେଲ୍ ଉଦାକେ ତିଆରି ହେଇଯାଏସି କଲେଜ କ୍ୟାଣ୍ଟିନ୍ ଥି ଗରମ ଗରମ ଆଲୁଚପ୍, ଝିଲପି ଆଉ ଗୁରସ୍ ସର୍ ସର୍ ଚାହା। ବବାର କବାର୍ କାମଟା କଲେଜ ଟାଇମ୍ ଟେବୁଲ୍ ନୁ ବି କଡ଼ା ଏ। ଲେକ୍ଚର ମାନେ ସିନେ ଫୁରସତ୍ ପାଏସନ୍ ମଝା ମଝା ଥି, ପିଲାମାନେ ବି ଫାଙ୍କା ସମୟ ପାଏସନ୍ ଟହଲା ମହଲା କରବାର୍‌କେ। ହେଲେ ବବାର ପିରିୟଡ଼ ମୂଲ୍ ହେସି ସକାଲ ଟାଇମ୍ ଟେବୁଲ୍ ପହେଲା କ୍ଲାସ୍ ଆଘରୁ ଆଉର୍ ସରସି ଉପରବେଲା ଟାଇମ୍ ଟେବୁଲ୍‌ର ଆଖରି କ୍ଲାସ୍ ସରଲା ଉତାରୁ। ଫିର୍ ଭି ବବାକେ ମଜା ଲାଗ୍ସି ଇ ଉସ୍ତାର୍ ନି ଥିବାର୍ କବାର୍। ସହରନୁ 2 ମାଇଲ୍ ଦୂରର୍ କଲେଜ ଥି ବବାର କ୍ୟାଣ୍ଟିନ୍ ହଉଛେ ପିଲାମାନକର୍ ଆଉ କଲେଜର ଆଜ୍ଞାମାନକର୍ ଜଲଖିଆ ଖାଏବାର୍ ଗୁଟେ ବଲି ଠାନ୍। ପାଖେ କେନ୍ସି ହୋଟେଲଟେ ବି ନାଇଁ କି ଦୁକାନଟେ ବି ନାଇଁ। କଲେଜ ଯେନ୍ ଦିନୁ ସାମ୍ରତ୍ ହେଇଛେ, ବବା ହେ ଦିନୁ ଇ କଲେଜର କ୍ୟାଣ୍ଟିନ୍ ଚଲଉଛନ୍। ଲମ୍ଭା 20 ବଛର୍ ହେଲା ଇଟା ତାର୍ କରମ୍ ଭୁଇଁ ହେଇଛେ। ବଡ଼ି ରିସ୍ମି ହେସି ବବାର ଇ କାମ୍ ସବକେ ଦେଖିକରି। ଦିନେ ବି ଫୁରସତ୍ ନି ମିଲେ, ରଏବାର୍‌କେ ଛାଡ଼ିକରି। ଯଦି ଘରର୍ ବିହା ବରପନ୍ କି ଏକ୍ସିଆ ପତର୍ ଇଟା ଯଦି ରଏବାର୍ ଦିନ ଛାଡ଼ିକରି ଅଲଗା ଦିନେ ହେଲା ବେଲେ, ବଡ଼ି ରାଗ୍ ନାଇଁ କହୁନ୍ ନ। ବବାକେ କହେବା, "ତୁମେ ପ୍ରିନ୍ସିପାଲ୍ ନୁ ବି ଜିତିଗଲ ହୋ, ସମକୁ ଛୁଟି ମିଲସି, ଆଉ ତମକୁ ଛୁଟି ଛୁଟା ବିଲକୁଲ ନାଇଁ।" ବବା ବି ବଡ଼ିକେ ଫୁର୍ତ୍ତି କରି ବୁଝାସି, "ମୁଇଁ କାଣା ଚାକରି କରୁଛେଁ ଯେ ଛୁଟି ମାଗମି? କ୍ୟାଣ୍ଟିନ୍ ବନ୍ଦ ହେଲେ ଛୁଆମାନେ ଭୁକେ ଉଟୁସ୍ ପୁଟୁସ୍ ହେଇଯିବେ। ପାଖେ ଅତରେ ମୁଢ଼ି ମୁଠେ ବି ନାଇଁ ମିଲେ ଛୁଆକୁ। ଏନ୍ତା ଥି ଭୁଜିର୍ ଶିକାର ଭାତ୍ କି ଖିରି ପୁରୀ ମୋର୍ ମୁହଁକେ କେନ୍ତେଇ ରୁଚବା? ତୁଇ ଆମର୍ ବାବୁ ପ୍ରମୋଦ ସାଙ୍ଗେ ଯାଇକରି କାମଟାକେ ଉସରେଇ ଦେବୁ।" ବବାର ନାକ୍ ତଲେ ବଗ୍ ବାଗିର୍ ଧୋବ୍ ଦୁଇ କେରା ମେଛା ଆଉର୍ ତାର୍ ସାଙ୍ଗେ ଧୋବ୍ ଫରଫର ଆଁଠୁ ଯାକ ଧୁତି ଆଉର୍ ବିନ୍ ହାତି ଦଗଲି ତାର୍ ବୟସକେ ବନେ ଫପସି ଆର୍ ସ୍ୱଭାବକେ ଆରୁ ଟିକେ ଚମକାସି। 16 ବଛରିଆ +2 ପିଲାନୁ 55 ବଛରିଆ ପ୍ରିନ୍ସିପାଲ ଆଜ୍ଞା ତକ୍ ସଭେ ସଉକେ ବବା ବୋଲିକରି ଡାକସନ୍। "ବବା, ଇଆଡ଼େ ଆଲୁଚପ୍ ଦିଅ, ଖାଏମୁ।" ବଡ଼ି ବବାକେ ସାହେଜ୍ କରସି। ବଡ଼ି ବେସନ ଗୁଲେ ବବା ଛନାଛୁନି କରବା। ପିଲାଟେ ପାଏନ୍ କାଏନ୍ ଦେସି ଆଉର୍ ଗିଲାସ୍ ଗିନା ଇ ସବୁ ଜିନିଷ୍ ଧୁଆଧୁଇ କରସି। ବବା ମିସ୍ତ୍ରୀ ଆଉ ମାଲିକ୍ ଭି। କିଏ କେତେ ଖାଏଲା ଆଉର୍ କାହାର କେତେ ଟଙ୍କା ହେଲା, ରଡ଼ି କରି ବବାକେ ପଚରାବାର୍‌କେ ବି ନାଇଁ ପଡ଼େ କି ଘଣ୍ଟି ବଜାବାର୍‌କେ ନାଇଁ ପଡ଼େ। ବବାର ଖଟ୍ଲି ତରାଥି ଥୁଆ ହେଇଥିସି କୁପି ବାଗିର୍ କଣା ଥିଲା କାଠର୍ ବାକସ୍‌ଟେ। ଯେ ଯେତ୍‌କି ଖାଏଲା, ନିଜେ ବତାବେ ବବାକେ, ଆର୍ ପଏସା କେତେ ହେଲା କହେବେ ବବାକେ। ଛିଟିଆ ପଏସା ହେଇଥିଲେ ଗଲେ ଦେବେ ବାକସ୍ ଥି। ବବାକେ ବାକସ୍ ଅଡ଼ାବାର୍‌କେ ବି ନାଇଁ ପଡ଼େ। ବବାର୍ ଠାନେ ଉଧାରୀ ଖାତା ନେଇନ। ଯେ ଯେତେ ଖାଏଲେ ନିଜେ ସୁର୍ ରଖିଥିବେ। ସୁବିଧା ହେଲେ ସଭେ ଦେଇଦେବେ ଆଗର୍ ପଏସା ବବାକେ। ଅଧା ସରକାରୀ କଲେଜ ଆଏ ବୋଲି କଲେଜର୍ ବଡ଼ଭାଗି ଆଜ୍ଞାମାନେ ପଏସା ଦେସନ୍ 3 ମାସ୍ କି 6 ମାସ୍ ଉତାରୁ, ଯେଭେ ସରକାର ତାକର୍ ମୁନାକେ ଗରମ କରସନ୍। ହିସାବ ରହେସି ଖାଏଲା ବାଲା ଠାନେ। ବବାର୍ ଗୁଟେ ବଲି ପୁଅ ପରମୋଦ ପାଖର୍ ବ୍ୟାଙ୍କ ଥି କାମ୍ କରସନ୍। ସେ ସବୁବେଲେ ବବାକେ କହେସନ୍, "ତୁମେ ତ ମତେ ପଢ଼େଇ ଲିଖେଇ କରି ମୁନୁଷ୍ଟେ କଲନ, ମୁଇଁ କମାନି ବି କଲିନ। ତମେ ଦୁହେଁ କାଏଁ ଯେ ସବୁଦିନ ଇ ବୁଢ଼ା ବୟସେ ଧାଁ ଧପଡ଼ ହଉଛ? ଆମକୁ ଲୋକ୍ କାଁ ବଲବେ?" ବବା କହେସି, "ହଏ ବୋ ବାବୁ ପରମୋଦ, ଆମେ କମାନିର୍ ଲାଗି କଲେଜକେ ନେଇ ଯିବାର୍ ବୋ। ସମିଆ କାଟବାର୍ ଲାଗି ଯାଉଛୁଁ। ପିଲାମାନକର୍ ଶ୍ରଦ୍ଧା ଡୋର୍ ଆମର୍ ଗୁଡ଼େ ବନ୍ଧା ହେଇଛେ। ଯେତେ ଦିନ ତକ୍ ପାରୁଥିମି, ମୁଇଁ ଏନ୍ତା ଛୁଆମାନକୁ ମୋର୍ ହାତ୍ ବନା ଆଲୁଚପ୍ ଜିଲପି ଖୁଅଉଥିମି ବୋ। ଆଉ ରହେଲା ଲୁକର୍ କଥା, ଲୋକ୍ ଯାହା କହୁନ୍, ତୁହି ଆମକୁ କିଛି ନି କହେଲେ ହେଲା।" ପରମୋଦ ବାବୁ ଭି କିଛି ଯୁକ୍ତି ନି କରନ୍। ଭାବସନ୍, ମହାପୁରୁ ଦୟାନୁ ତାକର୍ ବୁଆ ଏନ୍ତା ହଜାର ହଜାର ଛୁଆକୁ ଖୁଆବାର୍‌କେ ଭାଏଗ୍ କରିଛନ୍। ମହାପୁରୁ ଯେତେ ଦିନ ତକ୍ ବୁଆକେ ସକତ୍ କରି ରଖିଥିବେ, ସେ କାଁ ହେଲା ଯେ ମନା କରବେ? ବବାକେ ଯେଭେ ଜର୍ ତପ୍ ହେସି, ପରମୋଦ ବାବୁ ଆଏସନ୍ କ୍ୟାଣ୍ଟିନ୍ ଦେଖାରେଖା କରବାର୍‌କେ। ବବାର କଥାକେ ନି ଟାଲି କରି ସେ ଅଫିସ୍‌ନୁ ଛୁଟି ନେଇକରି କ୍ୟାଣ୍ଟିନ୍‌କେ ଏନ୍ତା ସମିଆଥି ଦେଖାରେଖା କରସନ୍। ବବାର ଭିତରେ କେତେ କିସମ୍ ପିଲା ଦେଖିଛେ ବବା କଲେଜ୍ ଥି। କିଏ ପଢ଼ି ସାରିକରି ବଡ଼ ଅଫିସର ହେଇଛେ ତ କିଏ ଠେଁଟ୍, କିଏ ଲେକ୍ଚର ହେଇଛେ ତ କିଏ ପଟ୍ ଭନରୁ। ହେଲେ ତାର୍ 20 ବଛର କାମ୍ ଆଉର୍ ଜାନକାରୀ ଥି ବବା ପିଲାକେ ପହଲା ଦିନ ଠହରେଇ ଦେଲେ, ଭାବି ପାରସି ପଛେ କାଣା ହେବା। ନୂଆ ନୂଆ କଲେଜକେ ଆଏଲା ପିଲାମାନେ କେତେ ଭୁରକୁଟି କରସନ୍। ହେଲେ ବବା ତ କଁସାରୀ ଘରର୍ ପାରା ଏ। ଭାବସି, ରହରେ ଛୁଏ, ଇହାଦେ ଡେନା ମେଲିଛ ଯେ ଏନ୍ତା ହଉଛ। ପଢ଼ାର୍ ସରଲେ ସିନା ସୁରତା କରବ ପଛର୍ କରମ୍। ହେତ୍କି ବେଲକେ କହେବ, ଆରୁ ଘାଏ ପହେଲାନୁ କଲେଜ ଥି ପଢ଼ିଥିତି କେଁ? ମୋର୍ ବୟସ୍ ଫେର୍ 15 ହେଇଯାଏତା କେଁ? ଆରୁ ଘାଏ ମନ୍ ଦେଇକରି ପଢ଼ତି କେଁ? ହେଲେ ସମିଆର୍ ଚକା କେଭେ ନାଇଁ ପଛକେ କିନ୍ଦ୍ରେ। ହେ ମହାପୁରୁ, ଇ ଛୁଆମାନକୁ ଭଲ୍ ବୁଦ୍ଧି ଦଉନ୍। ବନେ କରି ପଢ଼ି ଲିଖି ବନେ ମୁନୁଷ୍ଟେ ହଉନ୍। ଏନ୍ତା ବଲିକରି ମନେ ମନେ ବିନ୍ତି କରସନ୍ ମହାପୁରୁକେ। ଆଉ ଲମ୍ହା ନିଶ୍ୱାସଟେ ଛାଡ଼ସନ୍, ଉତ୍ପତିଆ ବିନ୍ଲେ ଝିଆମାନକର୍ ବାଗିର୍ ଉଦୁର୍ଛା ପିଲାକୁ ଦେଖଲେ। ସମିଆର୍ ଗଳତିକେ ବଡ଼ିର୍ ଦିହି ପାହା ବନେ ନି ରହେଲା। ବବାକେ ଏକ୍ଲା ଛାଡ଼ି ଆର ପାରିକେ ଗଲା। ବବାର ମନ୍ ଭି ବୁତରି ଗଲା। ବବା ଦିନେ ଯାଇକରି ପ୍ରିନ୍ସିପାଲ ଆଜ୍ଞାନ କହେଲା, "ଆଜ୍ଞା, ମତେ କ୍ୟାଣ୍ଟିନ୍ କାମ୍ନୁ ଛୁଟି ଦିଅ। ମୋର୍ ଛୁଆମାନକୁ ଆରୁ ଇ ଅପାରୁ ବୁଢ଼ା ସମିଆ ଥି ଖୁଏଇ ନାଇଁ ପାରେନ। ମହାପୁରୁ ତ ମୋର୍ ଗୁଟେ ହାତ୍ କାଟି ନେଲେ।" ପ୍ରିନ୍ସିପାଲ ଆଜ୍ଞା ବବାର ହାତ୍କେ ଧରି ପକାଲେ ଆଉ କାଣା କହେବେ ଭାବି ନାଇଁ ପାରଲେ। ତାକର୍ ଆଏଗ୍ନୁ ଦୁଇ ଧାର୍ ପାଏନ୍ ବୁହିଗଲା। ତାକର୍ ସୋର୍ ପଡ଼ଲା 20 ବଛର୍ ଆଘର୍ କଥା। କଲେଜ ସେତେବେଲେ ସରକାରୀ ସାହାଯ୍ୟ ବିନା ଚଲୁଥିଲା। ସେ ସୋର୍ କଲେ ସେ ଦିନ୍କେ, ଯେବେ ପହେଲା କରି ଲେକ୍ଚର ହିସାବେ କଲେଜ ଥି ପଢ଼େଇଥିଲେ ଆରୁ ପହେଲା କରି ବବାର କ୍ୟାଣ୍ଟିନ୍ନେ ଆଲୁଚପ୍ ଖାଇଥିଲେ। ବବାକେ ଦେଖଲେ 20 ବଛର୍ ଗଲା ବାଗିର୍ ନାଇଁ ଲାଗବାର୍। ତାକର୍ ପଢ଼ାଲା ଛୁଆ, ବବା ଆଲୁଚପ୍ ଖୁଆଲା ଛୁଆ ଆଏଜ୍ ବଡ଼୍ ବଡ଼୍ ଚାକ୍ରି କଲେନ। ଇ କଲେଜ ଥି ଲେକ୍ଚର ଭି ହେଲେନ। ସେ ଦିନର୍ ବବା ଆଏଜ୍ ଭି ବବା ହେଇକରି ଅଛେ। ପିଲାକର୍ ବବା, ବୁଢ଼ାକର୍ ବବା, କ୍ୟାଣ୍ଟିନ୍ ବବା। ଇନକ୍ରିମେଣ୍ଟ ନିନ କି ପ୍ରମୋସନ୍ ନିନ, ଗ୍ରାଚୁଇଟି ନିନ କି ପେନସନ୍ ନିନ, ଫିର୍ ଭି ବବା, ଫିର୍ ଭି ବବା ଛୁଟି ମାଗି ଆସିଛେ। ପ୍ରିନ୍ସିପାଲ ଆଜ୍ଞା କହେଲେ, "ମୁଇଁ ଅବସର ନେଲେ ଆର୍ ଗୁଟେ ପ୍ରିନ୍ସିପାଲ ଆଏବେ, ହେଲେ ତୁମର୍ ବଦଲା, ତୁମର୍ ବଦଲା ଆଉ ଗୁଟେ ବବା ଛୁଆମାନେ ଆଉ ନାଇଁ ପାଇପାରନ୍।" ନିଜର୍ ଖାଁସି ଲାଗି ଡାକ୍ତରକେ ଦେଖାବାର୍ ଲାଗି ବବା ଦିନେ ସହରକେ ଯାଇଥିଲେ। ଦେଖଲା, ଗାଁ ବାଟେ ଯେନ୍ ବସ୍ ଆଏସି, ଆଏଜ୍ ନି ଆସି। କେନ ଥିଲା ଯେ ତୁର୍ତି କଲା ମେଘ୍ ଛାଇଗଲା ଆଉର୍ ବଢ଼େ ଅଛରା ବର୍ଷାଟେ ମୂଲ୍ ହେଇଗଲା। ବବା ସଡ଼କ୍ ତରାର୍ ହଟୁଲ୍ ଭିତରକେ ଲୁକବାର୍‌କେ ଢୁକିଗଲା। ହଟୁଲ୍ ବାଲା ବବାକେ ଦେଖିକରି ବଢ଼େ ଉସତ୍ ହେଲା। ତାହାକେ ଲାଗଲା ଯେନ୍ତା ତାର୍ ମହାପୁରୁ ପାଇଗଲା। ବବା କାଣା ଖାଏବ ବଲି ପଚରାଲା। ବବାକେ ବଢ଼େ ଭୋକ୍ ଲାଗୁଥିଲା। ଗରମ ଗରମ ଆଲୁଚପ୍ ଚାର୍‌ଟା ଖାଇସାରିକରି ପାଏନ୍ ଗ୍ଲାସେ ପିଇନେଲା। ବବା ପଚରାଲା, "କେତେ ଟଙ୍କା ହେଲା?" ହଟୁଲ୍ ବାଲା କହେଲା, "ବବା, ମୁଇଁ କେନ୍ ଲାଜେ ତୁମର୍‌ନୁ ପଏସା ରଖ୍‌ମି? ତମେ ମତେ ନାଇଁ ଚିହ୍ନି ପାରବାର୍ କେଁ?" ବବା କହେଲା, "ତତେ କେନ୍ତି ନାଇଁ ଚିହ୍ନତି ବୋ? ତୋର୍ ନାଁ ଅଶୋକ ଏ ତ?" ବବା ମନର୍ ଦର୍ପନ୍ ଥି 14 ବଛର୍ ଆଘର୍ କଥା ଝଲସି ଗଲା। ସୋର୍ କଲା ସେ ଦିନର୍ ଅଶୋକକେ, ଯେ କେଣ୍ଟିନର୍ ଚୁଲ୍ହି ଥି କେନ୍ତିକରି ଜୁଏଁ ପହଁଟଉଥିଲା ଆଉ କଲେଜର ବାଢ଼ା ଉପରେ ବସିକରି କଟିଂ କରୁଥିଲା, କୁହଲା ଚକ୍ରି ବାହାର୍ କରି କରି। ମଜା କରବାର୍ ଲାଗି ବବାର ବିଡ଼ି କଠାନୁ ବିଡ଼ି ଚୁରେଇ କରି ପିଉଥିଲା। ବବା ଯେତେବେଲେ ନି ମାନିକରି 10 ଟଙ୍କାଟେ ଧରାଲେ, ଅଶୋକ ବବାର ହାତୁ 10 ଟଙ୍କିଟେ ଆନିକରି ବବାର ଦଗଲି ମୁନାଥି ଭରିଦେଲା। କହେଲା, "ବବା, ମୁଇଁ ତୋର୍ କେଣ୍ଟିନ୍‌ନୁ କେତେ ଆଲୁଚପ୍ ଚୁରେଇ କରି ଖାଇଛେଁ, ସେ ତାର୍ ହିସାବ୍ ତ ମୁଇଁ ନାଇଁ ରଖି। ତୁଇ ଆଏଜ୍ ପଏସା ଦେଇକରି ମୋର୍ ପାପର୍ ଭାରକେ ଆଉ ନାଇଁ ବଢ଼ା।" ବବା ହସିଦେଲା ଆଉର୍ କହେଲା, "ହଏ ବୋ ଅଶୋକ, ଅଜାର ଆଲୁଚପ୍ ଖାଏଲେ ନାତିକେ କାଏଁ ଚୋର୍ କହେବେ ବୋ? ସତେ ବୋ, ତୋର୍ ସାଙ୍ଗେ ଭେଟ୍ ପଡ଼ିକରି ମତେ ଗୁର୍ଦୁ ସତ୍ ଲାଗୁଛେ।" ଏତ୍କି ବେଲକେ ଅଶୋକର୍ ପୁଅ ଆସିକରି ବବାନ ଉଲେଇ ହେଲା। ବବା ଜାନଲା ଯେ ଇଟା ତାର୍ ପଏନ୍ ନାତି ଆଏ। ଅଶୋକକେ କହେଲା, "ସୁରୁ ବବାକେ ବନେ କରି ପଢ଼ା। ଯେନ୍ତା ବଡ଼୍ ଲୋକ୍ ହେଲେ କଲେଜ ଥି ଲେକ୍ଚର କି ପ୍ରିନ୍ସିପାଲ ହେବେ।" ବର୍ଷା ଛାଡ଼ିଗଲା। ଅଶୋକ ବବାକେ ଫଟଫଟି ଥି ବସେଇକରି ତାର୍ ଗାଁକେ ଅମରେଇ ଦେଲା। ଫଟଫଟି ଥି ବସିକରି ବବାର ଗାଁକେ ଗଲା ବେଲେ ବାଟେ କଲେଜ ପଡ଼ଲା। କଲେଜର ବାଢ଼ାକେ ନିଘା କରି ବବା ଭାବଲା ଯେ ତାର୍ ଜୁହ୍ନା ଅନୁମାନଟା ଭୁଲ୍ ଥିଲା। ତାର୍ ନାତିଟେ ବନେ କରି କମେଇ ଖାଉଛେ ବୋଲି ବବାର ଛାତିଟା ବଢ଼େ ମୁଠା ହେଇଗଲା। ରାତି ଶୁଇଲା ବେଲେ ଅଶୋକ ଭାବୁଥିଲା, ବବା ହଉଛେ ସେଇ ମହାପୁରୁ, ଯେ ତାହାକେ ସେ ଦିନର ଅଶୋକନୁ ଆଜିର ଅଶୋକ ହେବାର୍‌କେ ବଫୁ ଦେଇଛେ। ଆଏଜ୍ ତାର୍ ସେବା କରବାର୍ ମଉକାଟେ ମିଲଲା। ଯେନ୍ ଜ୍ଞାନ କଲେଜର ଆଜ୍ଞାମାନେ ଦେଇ ନାଇଁ ପାରଲେ, ବବା ତାହାକେ ଦେଇଛେ। ବବା ହେଉଛେ ମାଏଟ୍ ଥି ବନାଲା ଦ୍ରୋଣ। ଦ୍ରୋଣ ଗୁରୁ ଦକ୍ଷିଣା ମାଗିଥିଲେ, ହେଲେ ବବା ଖାଲି ଜ୍ଞାନ ଦେଇଛେ, ଅଜାର ସଁସେ ଦେଇଛେ। କାନ୍ଥିର୍ ଖିଲା ଥି ଉଲା ହେଇଥିବାର ବୁଦ୍ଧ ମହାପୁରୁକେ ଫଟୁ ବଏଠା ଉକିଆ ଥି ଉବାଗର ଦିଶୁଥିଲା ଅଶୋକକେ। ବବାର ଚେହେରା ମିଶି ଯାଉଥିଲା ସେ ଫଟୁର ଚେହେରା ସାଙ୍ଗେ। ଖାଲି ଦୁଇ ପୁଚକା ଧୁବ୍ ମେଛା ଆର୍ ବିନ୍ ହାତୀ ଦଗଲିର ଅଭାବ ଥିଲା ଫଟୁ ଥି। କେଣ୍ଟିନ୍ ବବା।